ଜୁହାର। ସନିଶା ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ଆଜିର ମୁଇଁ ବ୍ଲଗ୍‌ରେ ଦେଖାମି ମୋର୍ କେତେଟା ଶାଢ଼ୀ କଲେକ୍ସନ୍ ଦେଖାମି। ତ ସେ ଶାଢ଼ୀ ଭିତରୁ ଆପଣମାନଙ୍କୁ କେନ୍ ଶାଢ଼ୀଟା ବେଶୀ ଭଲ୍ ଲାଗଲା, ସେଟା ମୋର୍ କମେଣ୍ଟ କରବେ। ଆଉ କାଣା କହେମି, ଚାଲୁନ୍ ବେଶୀ ବକ୍ ବକ୍ ନାଇଁ କରିକି ମୋର୍ ଭିଡ଼ିଓକେ ଦେଖୁଥାଉନ୍ ବିନା ସ୍କିପ୍ କରିକି। ମୋର୍ ଫାର୍ଷ୍ଟ ଶାଢ଼ୀ କଲେକ୍ସନ୍ ହାତୁ ନାଇଁ ଦେଖିକରି ସିଧା ପିନ୍ଧିକରି ଦେଖଉଛେଁ। ଇ ଶାଢ଼ୀଟା ବହୁତ ସିଲ୍କି ଅଛେ ଆଉ ମୁଲାୟମ ବି ଅଛେ। ଦେଖ, ମୁଇଁ ଆଉ ଟିକେ ପାଖୁ ଦେଖେଇ ଦଉଛେଁ। ତାର୍ ବର୍ଡରକେ ଦେଖୁନ୍, ଫ୍ଲାୱାର, ଗୋଟେ ଗୋଟେ ଫ୍ଲାୱାର ପଡ଼ିଛେ। ତ ବେଶୀ କରି ଶାଢ଼ୀଟା ମୁଲାୟମ, ସରଲୋ ବି ନୁହେଁସେ। ମତେ ଇତାର୍ କଲର୍‌ଟା ବି ବହୁତ ଭଲ୍ ଲାଗଲା। ଆପଣମାନେ ତ ଦେଖିପାରୁଛନ୍, ଲାଇଟ୍ ୟେଲୋ କଲର୍। ଏନ୍ତା ଶାଢ଼ୀ ଆମେ ଡେଲି ୟୁଜ୍ ବି କରିପାରମା। ଇ ଶାଢ଼ୀର ଦାମ ହଉଛେ ମାତ୍ର 200 ଟଙ୍କା। ଏନ୍ତା ଶାଢ଼ୀ ଆମେ ମାର୍କେଟ ଗଲା ବେଲେ ବି ପିନ୍ଧି ପାରମା। ଦେଖ, ମୁଇଁ ଆଉ ଟିକେ ଟିକେ ଭଲସେ ଦେଖେଇ ଦଉଛେଁ। ଦେଖୁନ୍, ଇ ଶାଢ଼ୀ ହଉଛେ ଫ୍ଲାୱାର ପ୍ରିଣ୍ଟ ସ୍କାଇଲାଇଟ୍ କଲର୍‌ରେ। ଏଟା ବି ଆମେ ବହୁତ ଡେଲି ୟୁଜ୍ ବି କରିପାରମା। ଏଟା ବେଶୀ କରି ଟିଚର୍‌ମାନେ ପିନ୍ଧଲେ ବହୁତ ସୁଟ୍ କରବା, ଆଉ ଯେନ୍‌ମାନେ ମ୍ୟାଡ଼ମ୍ କେନ୍ ଜବ୍ କରୁଛନ୍, ସେମାନେ ବି ଏଟା ପିନ୍ଧି ପାରବେ। ଏନ୍ତା ଶାଢ଼ୀମାନେ ସବୁଆଡ଼େ ଫ୍ଲାୱାର ପଡ଼ିଛେ। ଏଟା ବି ସିଲ୍କ ଶାଢ଼ୀ ଏ। ଏଥି ଆମେ ବ୍ଲାକ୍ କଲର୍ ବ୍ଲାଉଜ୍ ବି ପିନ୍ଧି ପାରମା, ବ୍ଲୁ କଲର୍ ତ ବହୁତ ସୁଟ୍ କରବା ତାକେ ସେ ଶାଢ଼ୀ ସାଙ୍ଗେ। ଦେଖୁନ୍, ମୁଇଁ ଆଉ ଟିକେ ପାଖୁ ଦେଖେଇ ଦଉଛେଁ। ତାର୍ ମୁହଁ ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଆଉ ବହୁତ ଲମ୍ବା ବି ଅଛେ ଇ ଶାଢ଼ୀଟା। ନେକ୍ସଟ ଆସଲା, ଏଇଟା ଗୋଟେ ବନାରସୀ ଟାଇପ୍‌ର ଶାଢ଼ୀ ଏ। ଇ ଶାଢ଼ୀଟା ଟିକେ ମୋଟା ଅଛି, ତ ଆମେ ଏଇଟା ରାତି କେନ୍‌କେ ଯିବାର୍ ଲାଗି, କେନ୍ ଫଙ୍କସନ୍ ଲାଗି ଏନ୍ତା ଶାଢ଼ୀ ଆମେ ପିନ୍ଧି ପାରମା। ମତେ ଟିକେ ଇ ଶାଢ଼ୀ ହେତେ ଭଲ୍ ନାଇଁ ଲାଗଲା, କାଁ କରିକି ଇ ଶାଢ଼ୀଟା ବେଶୀ ଲମ୍ବା ବି ନିନ। ଇତାର୍ ପ୍ରାଇସ୍ ହଉଛେ ମାତ୍ର ହେନ୍ତି 250 ଆଡ଼େ ପଡ଼ିଥିଲା ଇ ଶାଢ଼ୀ। ତ ଇଟାର ନେକ୍ସଟ ଶାଢ଼ୀ ଦେଖୁନ୍, ଇଟା ବି ଗୁଟେ ଫ୍ଲାୱାର ପ୍ରିଣ୍ଟ ଶାଢ଼ୀ ଏ। ଇଟା ବି ବହୁତ ବଢ଼ିଆ ଲାଗଲା ମତେ। ଦେଖ, ତାର ମୁହଁରେ ଗୋଟେ ଗୋଟେ ଫୁଲ୍ ପଡ଼ିଛେ, ଆଉ ବହୁତ ଲମ୍ବା ବି ଅଛି ଶାଢ଼ୀ। ଅରେଞ୍ଜ କଲର୍ ଟାଇପ୍‌ର, ଅରେଞ୍ଜ ଆଉ ରେଡ୍‌ର କମ୍ବିନେସନ୍ ଅଛେ, ଦୁଇଟା ମିଶିକରି ଅଛେ। ନେକ୍ସଟ ଆସଲା, ଏଇଟା ଗୋଟେ ବ୍ଲୁ, ଡାର୍କ ବ୍ଲୁ ଅଛି। ଠିକ୍ ଟାଇମ୍‌କେ କଲା ବେଲେ ଗୋଟେ ଲାଇନ୍ ପଲେଇ ଗଲା, ସେଥିର୍ଲାଗି ଟିକେ ଝାପ୍ସା ବାଗି ଦିଶୁଥିବା ମୋର୍ ଭିଡ଼ିଓଟା, ତ ହେଟାକେ ଇଗ୍ନୋର କରବେ। ଟିକେ ମୁହଁ ଦେଖେଇ ଦଉଛେଁ। ମତେ ଇ ଶାଢ଼ୀଟା ବହୁତ ଭଲ୍ ଲାଗଲା। ଆଉ ସେ ଶାଢ଼ୀରେ ଗୋଟେ ଗୋଟେ ଦେଖୁନ୍, ଗୋଟେ ଗୋଟେ ଷ୍ଟୋନ୍ ଟାଇପ୍‌ର ପଡ଼ିଛେ ସେ ଶାଢ଼ୀର ମୁହଁରେ। ତାର୍ ଧଡ଼ି ଟିକେ ଦୂରୁ ଦେଖେଇ ଦଉଛେଁ। ଆପଣମାନଙ୍କୁ ମୋ ଶାଢ଼ୀ ଭିତରୁ କେନ୍ ଶାଢ଼ୀଟା ବେଶୀ ଭଲ୍ ଲାଗଲା, କମେଣ୍ଟ କରବେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୋ ଶାଢ଼ୀ କଲେକ୍ସନ୍ ତ ଦେଖିଲେ, ଆପଣମାନଙ୍କୁ କେନ୍ ଶାଢ଼ୀଟା ବେଶୀ ଭଲ୍ ଲାଗଲା, ତା କମେଣ୍ଟ କରବେ। ମୋର୍ ଗୁଟେ ସାଙ୍ଗଟେ କହିଥିଲା କି ସେ ଶାଢ଼ୀ କଲେକ୍ସନ୍ ଦେଖାବାର୍ ଲାଗି, ସେଥିର୍ଲାଗି ମୁଇଁ ଶାଢ଼ୀ କଲେକ୍ସନ୍ କେତେଟା ଦେଖାଲି। ଠିକ୍ ଅଛେ, ମୋର୍ ଭିଡ଼ିଓକେ ଇନ ମୁଇଁ ଏଣ୍ଡ କରୁଛେଁ। ଯଦି ମୋର୍ ଭିଡ଼ିଓକେ ଯଦି ଭଲ୍ ଲାଗଲା, ତ ଲାଇକ୍ କରବେ, ସେୟାର ବି କରବେ ନିଜ ସାଙ୍ଗମାନଙ୍କୁ, ଆଉ ସବସ୍କ୍ରାଇବ୍ ବି କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ବି ବଜେଇ ଦେବେ। ତ ମୁଇଁ ରହୁଛେଁ।